Hi everyone, welcome to again my new video. I hope ଆପଣମାନେ ସମସ୍ତେ ପୁରା ଭଲରେ ଥିବେ ଆଉ ପୁରା ଝାକାସରେ ଥିବେ, ହଁ କି ନି କହୁନ୍? ଆଉ ଆଜି କିନି ଆମର ଗାଁ ଥିକା ଲକ୍ଷ୍ମୀ ପୂଜାର ଭସାଣି ଯାତ୍ରା ଅଛି, ବେଲେ ଚାଲୁନ୍ ଯିମା, ମାନେ ଡ୍ୟାନ୍ସ କେନ୍ତା କରୁଛନ୍ ଆଉ ଏନ୍ଜୟ କେନ୍ତା କରୁଛନ୍ ଯେ ଟିକେ ଦେଖମା। ଆରୁ ଜାନିଛନ୍, ମୁଇଁ ବି ଡ୍ୟାନ୍ସ କରବି, ବେଲେ ମୋର୍ ଡ୍ୟାନ୍ସଟା ଆପଣମାନକେ କେନ୍ତା ଲାଗ୍ବା ଯେ ଟିକେ କମେଣ୍ଟରେ ବତାବେ। ଚାଲୁନ୍ ଆମେ ଟିକେ ଯିମା, ଡ୍ୟାନ୍ସ କରିମା, ଢିଚିକ୍ ଢିଚିକ୍ ସମ୍ବଲପୁରୀ, ସମ୍ବଲପୁରୀ ବଜା ବାଜଲେ କେନ୍ତା ବାଜସି, ଭଲ୍ ବାଜସି କି ନି କୁହ? ପୁରା ଝୁମି ଉଠବ, ନାଚି ଉଠବ। ବେଲେ ବେଶୀ କଥା ନି ହଉ, ଚାଲୁନ୍, ଚାଲୁନ୍ ଯିମା ଜଲ୍ଦି ଜଲ୍ଦି। ଦେଖୁଛନ୍, ଆମର୍ ଘରର ସାମ୍ନା ଟିକେ ସେଟା ପୂଜା ହଉଛେ, ମୁଇଁ ଆପଣମାନକେ ଦେଖେଇ ଦଉଛେ ଆମର୍ ବାଡ଼ିରୁ। ଦେଖିଦଉନ୍ ଟିକେ, ଏଟା ମାନେ ସେ ଭସାଣି ଲାଗି ଏଟା ଭଗବାନକେ ଗାଡ଼ିରେ ଚଢ଼ାବେ, ରେଡି କରୁଛନ୍ ସବୁ, ନିହା ହୁଏ ରେଡି କିଛି। ଧୀରେ ଧୀରେ କରବେ। ଏଇଦି ଯେ ମେଘୁଆ ପାଗ ବି କଲାନ, ବର୍ଷା କେତନ ବର୍ଷି ଦେବା କିଏ ଜାଣେ। ବେଲେ ଜଲ୍ଦି ଜଲ୍ଦି ପ୍ରସେସନ ଟିକେ କରବାର କଥା, ହଁ କି ନି? ସବକର୍ ମନ୍ ଥିସି ଡ୍ୟାନ୍ସ କରବାର୍ ଲାଗି, ବେଲେ ଏଟା ନ ଗୁଟେ ମୌକା ମିଲଥିସି ଗା ନାଚି କାଞ୍ଜି ସବକେ ଆଉ। ଏଟା ସବୁ ରେଡି କରୁଛନ୍, ନୁହେଁ ହୁଏ। ଟିକେ, ଆଉ ବେଶୀ ନାଇଁ। ଏ ବାବା। ଜୟ ମା ଲକ୍ଷ୍ମୀ କି ଜୟ। ଫଟୋ ଘିଚୁଛେ। ହାଁ? ଫଟୋ ନି ଘିଚିବାର ବାଲା। ଜୟ ଜୟ। ଏ ମା! ତମେ ଟିକେ କହେଲ, ସବୁ ଲଗେଇଦେଲେ, ଭଲ୍ ହେଲା। ପିଲେ ମାଡ଼ି ବସ। ଦାରୁ, ଦାରୁ, ଦେଶୀ ଦାରୁ ଦିଅ ଆମକୁ ଟିକେ। ଏ ଆପା, ଆପା, ମୋର୍ ଲାଗି ଗିଲାସ, ମୋର୍ ଲାଗି ଗିଲାସ ଦିଅ। ଗିଲାସ, ଗିଲାସ ଦିଅ। ମୋର୍ ଲାଗି। ମତେ ଗୋଟେ ଦିଅ। ଆରେ ନାଚିଲେ ସିନା ହେତେ ଖନ୍ ମଜା ଟିକେ ଟିକେ ଦେବ, ନାଚିଲେ ନା ଗୋ। ଦେଶୀ ଦାରୁ କି ଇଂଲିଶ ଦାରୁ? ଆମର ଦାରୁ। Yes, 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 yes. ପୁରା ଧୁମ୍ ଏନ୍ଜୟ ହଉଛେ ପୁରା। ଦେଖୁଛ ତ? ହଁ, ପୁରା ହେଇଛେ। ଚାଲ ରେ। ବିନା ଗାନା ଥି ତ, ଜେକ୍ ଦିଅ, ଜେକ୍ ଦିଅ। ଏ, ଏ ଭଗବାନ! ଏ ପାଗଳ। ଏ ମା, ନିଶା ଲାଗିଗଲା, ନିଶା ଲାଗିଗଲା। ନିଶା ଲାଗିଗଲା, ନିଶା ଲାଗିଗଲା।